ଗୁହ ପିରତି। ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ, ଇ ପ୍ରବେଶ ହୋଇଲେ ନନ୍ଦ ମନ୍ଦିରେ। ସ୍ରବେ ମହତନ୍ତି କୃଷ୍ଣ ମାୟାରେ ଯେ ଇ ଛାଡ଼ିନ ଗୃହ ବ୍ୟାପାର। ଆଗୋ ଏମନ୍ତ ସମୟେ ଇ ଦୂତିକା ବିଜୟେ। ଦୂତିକାକୁ ଦେଖି ହରଷ ନନ୍ଦ କୁମାର। ମତେ ତୁଇ ଧୁଡ଼ା ଭିତରକେ ଡାକୁଛୁ? ଇଟା ଆମର ଘର। ଇଟା। କେତେ ଗାଢା ଅଛି? ସେ ବାବୁ ଆସଲାନ। କାଲକେ ଶନିବାର ଭୋଜି ଅଛେ। ଭେରା କଣ କଥା ନାଇଁ। ସେ ବାବୁ ଆସଲାନ ବୋଲୁଛେଁ। ଖାଲି ଖାଇବାରଟା ବେଲେ ଆଗେ। ହେଁ, ହେଁ। ବାବୁ ଆସଲାନ, ବାବୁ, ବାବୁ। ତୁଇ କଣେ ଚମ୍ପା ସଖା? ହେ, ହେ, ମୁଇଁ ତ ଚମ୍ପୁଛେଁ ରେ। କେନ୍ତା କଥା ଜାନିଛେଁ, ହେଁ? ମୁଇଁ ପରେ ଚମ୍ପୁଛେଁ। ଓଏ ଗୋ, ସେ ପିଲା ଯଦି ହେଲେ ସେ ମୋହରି। ମୋହରି ନାଇଁ, ମୋହନ ବଂଶୀ। ଓ, ବଂଶୀ ବାଲା। ହଁ। ସେ ପିଲା ଯଦି ଏଲା ବେଲେ ମା, ଏରିଆ ପୁରା ଘମ ଘମି ଯାଏସି। ମା, ଇ ସେଣ୍ଟ ଫେଣ୍ଟ ଲଗେଇ କରି ଆସୁଥିବା। ସେଣ୍ଟ ମାରି ଆସି କି? ଆରେ। ସେ ପିଲା ଯେନ୍ ଏରିଆ ଗଲେ ସେ ଏରିଆ ପୁରା ବିସର ମାରତେ ଯିବା 1-1.5 କିଲୋମିଟର। ପୁଆ ଗୋ, ସେ ତ ସ୍ୱୟଂ ନାରାୟଣ ଭଗବାନ, କେନ୍ତା କଥା ହେସୁ ଗୋ? ସେ ଭଗବାନ, ସେ କେନ୍ତା ମତେ ବିସର ମାରବା ବୋଲସୁ, ଏଇଟା ଡରାବାର ପ୍ଲାନ୍ କରୁଛୁ। ଡରାବାର ପ୍ଲାନ୍? ମା ଗୋ, ମୁଇଁ ଅସତ୍ୟା ଲୋକର ସଙ୍ଗେ ସଙ୍ଗ ହେନି। ନାଇଁ। ଅସତ୍ କଥା ହୁଏନି, ହେସି ଯେ ପଦେ ଅଧେ ଦିନକେ। ସକାଲେ ପଦେ ହେସି। ହଁ, ସକାଲେ ପଦେ ହେସି। ବୋଲେ ତମକେ ଯଦି ମୋର୍ କଥାକେ ବିଶ୍ୱାସ ନି ଲାଗୁଛେ, ବୋଲେ ବିଲିଫ ନି ଲାଗୁଛେ, ହେଟା ନି ଲାଗୁଛେ, ବୋଲେ ନିଜେ ତୁଇ ଶୁଙ୍ଘେଇ ଯା। ଆଚ୍ଛା, ଶୁଙ୍ଘାବାକେ ପଡ଼ବା। ଶୁଙ୍ଘା। दूध का दूध, पानी का पानी। ଏ ବୁଆ ଗୋ। ଏଟାକେ ଜୀବନ ଗଲା। ପାସ୍‌କେ ଜୀବନ ନି ଦାସିଂ କେ ହଲେ ଦଉଛେ। ହଲୋ କେ? ଯେ ଏତିକି ହଲା ଲାଗେ ବନା ଜୀବନ ଗଲା ପରେ। ହେଟା ତୋକେ ମାଲିକେ ବୋଲୁଥିବା ରେ ବେଡ଼ି। ଆଚ୍ଛା, ମତେ ମାଲିକେ ବୋଲଛି। ବୋଇଲେ କେନ୍ତା? ହଁ। ମାଲିକେ ଦେଖିଲେ ଏନ୍ତି ଦୁଇ ଥର ହଲା। ଆଚ୍ଛା। ଏଟା ବଡ଼େ ବଡ଼। ଏ ବୁଆ। ବାସୁଛେ ନା କେନ? ବୁଆ ଗୋ, ପାରେ କଟା ତ କିଛି ନାଇଁ ଲାଗି। ଏ ମା! ବୁଆ ଗୋ! ମା! ଦେଲ ଭାତ ଦୁଇଟା ଖେଇଛେଁ ଗୋ, ବାହାରି ହଉଥିଲା ନ। ଶୁନ ତ, ବୁଆ ଗୋ, କେନ୍ତା ଯେ ଦେଖ ତ ଚପଡ଼ିଆ ଚପଡ଼ିଆ ଗନ୍ଧି ଯାଉଛେ। କେନ୍ତା ବିସର ମାରସି? ବୋଇଲେ, ହେଁ? କେନ୍ତା ବିସର ବୋଇଲେ ମାରସି? ପିଲା ଭଗବାନ ହେ କି ନି ଗୋ? ଭଗବାନ ହେ ବୋଲି ତ ଦେଶର ଲୋକ ଜାନୁଛନ୍। ଭଗବାନ ଗୁଟେ ବିସର ମାରବାଟା ତ ଥୁତନା ତିଆ ଶୁଣୁଛେଁ। ଭଗବାନ ବିସର ନି ମାରବା ଯେ କେ ମାନେ ବିସର ମାରବା କେ। କେନ୍ତା? ଭଗବାନ କେନ୍ତା ବିସର ମାରବା ପୁରାଣ ନେ ପ୍ରମାଣ ସହିତ ଇ ଲଗେ ମୁଇଁ କହିଦେମି, ଇ ଜାଗା। ଭଗବାନ ବିସର ମାରବାଟା। ବିସର ମାରବାଟା। ହେଲା, ମୁଇଁ ପଛେ ହାରସି ହୋ। ହେ ପିଲା କହିଛେ ବୋଲି ମୁଇଁ କହୁଛେ, ମୋର୍ ମୁଇଁ କେବେ ବି ନାଇଁ କହେ। ଆଚ୍ଛା। ଲୋକର କହେଲା କଥା, ଶୁନିଥିଲା କଥା ମୁଇଁ କହେ। ହଁ, ଯେ କହ। ପିଲା କେହେନୁ ଭଗବାନ ହେ। ଭଗବାନ ହେ। ଭଗବାନ ହେ ଯେ 10 ଅବତାର ହେଲା କେହେନୁ। ହଁ, ଭଗବାନ ପ୍ରଥମେ 10 ଅବତାର ହେଇଥିଲେ। ସବସେ ଏକ ନମ୍ବର କେନ୍ ଅବତାର ହେଲା? ଏକ ନମ୍ବର ତି ଭଗବାନ ହେଇଥିଲେ ମୀନ ଅବତାର। ମୀନ ବୋଇଲେ ମାଛ। ଭଗବାନ ଯଦି ମାଛ ହେ, ବେଲେ ମାଛ କେନ୍ତା ସେଣ୍ଟ ମାରସି ପୁତା? ନାଇଁ, ଗୁଟେ ବିସର ଗଲା, ଛାଡ଼। ତୋରଟା ରାଇଟ। ବିସର ମାରଲା କି ନି? ଏକ ଗଲା। ତେନକେ ଭଗବାନ କେନୁ ଦୁଇ ନମ୍ବର ନେ କେଛ ଅବତାର ହେଲେ। କି ହଁ, ସେ ବି ବିସର ହେ। ଭଗବାନ କେଛ ଅବତାର ହେଇଥିଲେ। ମୁଲା କେଛକେ ଆନବୁ ଆରୁ ଘରେ ଫାଡ଼ବୁ ତ ଘର ରହବା କେ? ନାଇଁ, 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 ସେଟା ବିସର, ଗୁଟେ ବିସର, ଦୁଇ ବିସର ଗଲା। ଦୁଇ ବିସର ଗଲା? ହଁ। ଭଗବାନ ତିନ୍ ନମ୍ବର ନେ କେନୁ ବରହା ଅବତାର ହେଲେ। ଖାଲି ଶିକାର ମାଛର ଅବତାର। ସବୁ ତ ବିସର ଅବତାର ହେଲା ଗୋ, ହେବେ ନୁ ତ ବିସର ଲଟକି ଯାଇଛେ ନା। ମୁଇଁ କେନ୍ତା ରେ ଇ ଚପିଆ ଚପିଆ ଗନ୍ଧି ମରୁଛେ ବୋଲଛେ, ମୁଇଁ କାଣା ଭାବନି, ଇ କପଡ଼ା ଲତା ନାଇଁ ଧୋଇବାର ବୋଲୁଥିନି। ହେବେ ତ ମୁଇଁ ଧୋଇବାଟା ନାଇଁ ଦେଖବାର ବୋଲନୁ। ଛାଡ଼ ସେ କଥାବାର୍ତ୍ତା, ଭଗବାନ ଆସିଛନ୍, ଭଗବାନକେ ମୁଡ଼ିଆଟେ ମାରମା, ଆରୁ ଆଗେ କାଣା ଅଛେ ସେଟା ବିଚାର କରମା। ଚାଲ। ଚାଲ, କର୍ଣ୍ଣା ମୁଡ଼ି ଦେ, ଚାଲ ବେଲେ ଚାଲ ନା। ଏ ବାବୁ ଲୋକ କର୍ଣ୍ଣା ମୁଡ଼ି ଦେସ। ବାବୁ ଲୋକ ତ ପ୍ୟାଣ୍ଟ, ସାର୍ଟ, ବୁଟ ଫୁଟ, ଇନ୍ ପିନ୍, ଚଷମା ଫସମା, ଗଟମ ଗଟମ କୁଚଲା କେ ସିଧା ବାହାରଲା। ଗାଡ଼ି ନା ଚାବି କୋଚ କଲା, କିକ୍ ବି ମାରବା ନି ପଡ଼ବାର୍ ଏବେ। ସେଲ୍ଫ ମାରି ଡବଲ, ଡବଲ, ଡବଲ ଷ୍ଟାର୍ଟ କଲେ, ଟୁକି ଲୋକ ଓନ୍ନା ପିନ୍ନା ଦେସନ୍, ଆର୍ ପଛବାକେ ଜଟ ଲଟକଲା ବାରି ଲଟକସନ୍। ହେନ୍ତି ଖାଚକେନ୍ ଫାଚକେନ୍ ଗଲେ ତ ଏନ୍ତି ଛିଟକି ବି ଯାସନ୍। ଥର ଗୋଟେ ବଡ଼ ଗାଡାକେ ହେଲା କେ ଦେନି ଛୁଟେ ଯେ ମୋର୍ କନିଆ ଛିଟକି ଗଲା। ଚାଲ, ଯେଡ଼େ ବଡ଼ ଭଗବାନ ମନ୍ଦିରକେ ଯିବୁ ବୋଇଲେ ଦୁଇ ଖଣ୍ଡ ପିନ୍ଧି କରି ଯିବାରଟା ବୋଲୁଛି। ଗୁଟେକେ ତଲେ ପିନ୍ଧବାରଟା, ଗୁଟେକେ ଖନ୍ଦେ ପକାବାରଟା। ଯଦି ଭଗବାନର ମନ୍ଦିରକେ ଗଲୁ, ମାନିନେ ଭଗବାନକେ ଅଗରବତୀ ଜଲଉ ଜଲଉ, ଭଗବାନକେ ଧୂପ କୁହଲା ଦଉ ଦଉ, ଭଗବାନକେ କିଛି ତୋର ଜଣାନ କରୁ କରୁ, ତୋର ନାକର ସିଙ୍ଗନ ବାହାରି ଗଲେ କେନ ପୁଛବୁ? ତତେ ପଚରୁଛେ ମୁଇଁ। ଆରେ ବେ, ପ୍ୟାଣ୍ଟ ସାର୍ଟ ପିନ୍ଧଲା ଲୋକ କେନେ ଟୁଆଲ ଗମଛା ଖୋଜି ଯିବୁ? ହଁ। ସିଧା ସାଇଡକେ ପଲେଇ ଯିବୁ। ହଁ। ଦେବରୀ ହାତ ବାହାର କରବୁ। ହଁ। ଏ ଜାନକା ଡାଇରେକ୍ଟ ପକାବୁ। ହଁ। ଆଣ୍ଠି ନେ ଖଣା ଦେନି ଲଟକି ଥିବା। ହଁ। ସିଧା ପ୍ୟାଣ୍ଟ ପକେଟକେ ସମାବୁ, ମ୍ୟାନେଜ କରିଦେବୁ। ଦେଖ, କେନ୍ତା କଥା ଜାନସି। ଚାଲ। ଚାଲ। ଚାଲ, ଚାଲ। ବାପର କଥା, ପାଟର କଥା, ନାଇଁ ଯିବୁ ତୁଇ ପର କଥା ବୋଲୁଛେ। ମୁଡ଼ିଆ ଗୋଟେ କେନ୍ତା ମାରବୁ? ହଇ କି କଳେ କାନୁ ଆପଧନ ନୀଲମଣି କୁଞ୍ଜ ବିହାରୀ ଦୀନବନ୍ଧୁ ଦୟାନିଧି, ଇ ତୁମେ କାନ୍ତି ଲାଗି ଡାକଲ ଗୋ। ଇ ମୋର୍ ଛନ ମନ ଟନଟନା। ସରାଇଲୁ କେ ତୁଇ? କେତେବେଲେ ସରଲା? ହେ, ମୁଇଁ ମାଗୁଛେଁ ଚଲ୍। ଅହଙ୍କାର ନି ହେବୁ, ମୁକେ ଦେଲେ। ହେ ପ୍ରଭୁ, ଦୁଛୁ ବୁଡୁଛୁ ପ୍ରଭୁ, ଚଉଲ ସୁଖାବା ଲାଗି ନେସେ କି କପଡ଼ା ସୁଖାବା ଲାଗି ନେ। ଭଗବାନକେ ଡାକୁଛେ ପରେ। ମୋର୍ ମା ବହେନକେ ନମସ୍କାର, ଦାଦା ଭାଇମାନକେ ନମସ୍କାର। ଭଗବାନକେ କିଛି ଜଣାବାର ଲାଗି କହୁଛୁଁ। ହରିବୋଲ ହୁଲହୁଲି କରି ଦେମେ। ଦେଖ ବୁଆ। ହଏ। ବସ୍। ହେ ପ୍ରଭୁ, ଦୁଛୁ ବୁଡୁଛୁ ପ୍ରଭୁ, ମତେ ଚଉଲ ସୁଖାବା ଲାଗି ନେସେ କି କପଡ଼ା ସୁଖାବା ଲାଗି ନେସେ। ମୋର ଅଙ୍ଗ ରୋଗୀ, ଜଙ୍ଗ ରୋଗୀ, ମୁଣ୍ଡ ବ୍ୟଥା, ଗଣ୍ଠି ବ୍ୟଥା, ଆଣ୍ଠୁ ଦୁଖା, ମୁଡ ଦୁଖା, ପେଟ ଦୁଖା, ବଣକି ଦୁଖା ନା। ହେ ପ୍ରଭୁ, ଫେର ତୁଇ ତ ଜାନୁଛୁ ଅନ୍ତର୍ଯ୍ୟାମୀ ହରି ପ୍ରଭୁ, ମୋର୍ କୁକୁରା ଗୋଟେ ଝୁରମୁରଉଛେ, ମଙ୍ଗଳବାର ଦିନେ ମାରବାର ଅଛେ, ଭଗବାନ ସେଟା ବି ଭଲ ହୋ ପ୍ରଭୁ। ହରି ବୋଲ କି ହୁଲହୁଲି ନାଇଁ, ଭଗବାନ କିଏ ନ ଶୁଣବା। ଇଟା ନା ଦେଖ ତ, ଭୋଜି ଚାଲୁଛେ ବୋଲ ଦିଅ। ଏ, ଆମ ବାବୁରଟା ଦିଅ। ୟା, ଆମଟା ଦିଅ। ତାର ମାନେ ଇଏ କାମ କରିକି ଚଟକଟା ଆଞ୍ଜି, ତାକରଟା ବି ଛିନି ଦିଥିସି ବଲବେ ନାଇଁ। ଆର ହୁଲହୁଲି ଗୋଟେ ଦବା କାଜି ଦେଖ, କେତେ ମହର ବୁଆ। ଏ, ଆମର୍ ଗାଁ ଟାଉନ ଏରିଆ ବୋଲି ଜଣା ନି କେଁ? ଆମର୍ ଗାଁ ନେ ହୁଲହୁଲି ନାଇଁ ମିଲେ, ହେଟା ସବୁ ଆମର୍ ଭଡ଼ା ନେ ଆସେ। ଆଚ୍ଛା। ମାମୁ ଗୋ, ଇଟା ସେ ବାବୁ ଏ। ଇଟା ସେ ବାବୁ। ଆଗୋ ଇ କାଁ ହେଲା ଯେ ଡାକଲ କାହ୍ନୁ, ଇ କାଁ ଯେ ମତେ ଡାକଲ କାହ୍ନୁ। ହଏ ଗୋ, ଶୁନଲ କେଁ? ଇ କାଁ ଯେ ମତେ ଡାକଲ କାହ୍ନୁ, ଇ ଜଲଦି କରି କହ ବଇଁଶୀ ଧାରୀ। ଇ ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଇ କାଁଜେ ମତେ ଡାକଲ କାହ୍ନୁ, କାଁଜେ ମତେ ଡାକଲ କାହ୍ନୁ, ଜଲଦି କରି କହ ବଇଁଶୀ ଧାରୀ, ହଏ ଗୋ ଜଲଦି କରି କହ ବଇଁଶୀ ଧାରୀ। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। କାଁଜେ ମତେ ଡାକଲ କାହ୍ନୁ, କାଁଜେ ମତେ ଡାକଲ କାହ୍ନୁ, ଜଲଦି କରି କହ ବଇଁଶୀ ଧାରୀ। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। ଘରେ ମୋର୍ କିଏ ନେଇନ, ଆସିଅଛେଁ ମୁଇଁ ଘରକେ ଛାଡ଼ି କରି। କହ ମୋର ଦୟାନିଧି। ଘରେ ମୋର୍ କିଏ ନାଇନ, ଆସିଅଛ ମୋର୍ ଘରକେ ଛାଡ଼ି କରି। ଘରେ ମୋର୍ କିଏ ନାଇନ, ଆସିଅଛ ମୁଇଁ ଘରକେ ଛାଡ଼ି କରି। ଆଗୋ ଇ ଦୂତିକା ବଇଲେ ନନ୍ଦ ତନୁଜ, ଆର୍ କି କାଜେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଜାଣୁ ନାହିଁ କି ରଙ୍ଗାବତାର ଯହିଁ ପାଇଁ କିଲ ଗୋପାଲୁଣି ତୁଲେ ମୁହିଁ। ଆଗୋ କରି ନାହିଁ ରାସ ଆଜ ଯାଏ ବତ୍ସ ଦୂତିକା ଗୋ। ହେଲେ ଗୋପୀମାନେ ହେଲେ ନାଇଁ। ଦୂତୀ ଗୋ। ଓ! ମତେ କାନ୍ତି ଲାଗି ଡାକଲ ବୋଲିଛ? କାନ୍ତି ଲାଗି ଡାକଲ ଯେ ପିଲା, ଦେଖ ତ, ତମର ଡାକ ଶୁନି କରି ମୁଇଁ ଇ ଅନ୍ଧାର ରାତି ଘରୁ ତରସର ନର୍ଦି ଆଉଛେଁ। ସତେ ଗୋ? ଆଗୋ ଦୂତୀ କହୁଛେଁ ଶୁନ। କହ, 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 କହ। ଆଗୋ ଗଲା ରାତି ମତେ ହେଲା ସପନ, ହେଲା ସପନ, ହେଲା ସପନ। ଆଗୋ ଦୂତୀ କହୁଛେଁ ଶୁନ, ଗଲା ରାତି ମତେ ହେଲା ସପନ, ହେଲା ସପନ, ହେଲା ହେଲା, ହେଲା, ହେଲା ସପନ, ହେଲା ସପନ। ଦୂତୀ ଗୋ, ଇ ଦିନେ ଯମୁନାର କୂଲେ ରାଧା ମାଇ ଗାଧି ଗଲେ। ହାଫୁସ୍, ହାଫୁସ୍, ହାଫୁସ୍। ଦେଖ କେନ୍ତା କଥା ଜାନସି, କେନ୍ ନ ପରେ ତାର ରାଧା ମାଇ ଗାଧି ଗଲା ଯେ, କେନ୍ ତରାତି ଲୁକି କରି ଦେଖୁଥିଲୁ କି ଏନ୍ତା ଖାଡ଼ା ଖାଡ଼ା ଦେଖଲୁ। ହଏ ଗୋ। ଏନ୍ତା। ଯମୁନା କୂଲକେ ମୁଇଁ ଯେତେବେଲେ ଯାଇଥିନି ଗୋ। ହଁ। ସ୍କୁଲକେ ଯାଇଥିଲୁ? ଯମୁନା, ଯମୁନା କୂଲ। ମୋର୍ ମାଇ ଶୀତ ମାସରେ ବୁଡ଼ି କରି ଗାଧତେ କେଁ ଗୋ। ଓଏ, ଥଣ୍ଡା ତ ଲାଗୁଛେ। ଅଟେ ପାନିକେ ଗଲି। ଆର୍ ଉନ୍ଦଲାତି ପାନି ଧରି କେନ୍ତା କରୁଛନ୍? କେନ୍ତା କଲେ? ହାଫୁସ୍, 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 ହେନ୍ତା କରି ଗାଧଲି। ବୋଠି ନାଇଁ ସେ ନା ହୋ, ଥଣ୍ଡା ଲାଗୁଛେ। ଆର୍ ଯେତେବେଲେ ଗାଧି ଗୁଧା ସାରଲି ଗୋ ଧନ। ତୋକେ କେନ୍ତା ଭଗବାନ ତତେ ମାଇଝି ଜନମ ନାଇଁ କଲା। ଗାଧି ଗୁଧା ସାରଲି ଆର୍ ଜୁଡ଼ା ଗରିଆ ଖାକେ ଧରିକି ସୁନା ଗୁନା ବି ପିନ୍ଧିଥିଲେ ସଖା। ନାଖେ ନା ଡଣି ବି ପିନ୍ଧିଥିଲେ। ଆର୍ କେନ୍ତା କରି ଚାଲି ଯାଉଥିଲେ ଜାନିଛ? ରାଜହଂସ ମାନେ ଯେନ୍ତା ଚାଲସନ୍। ଏ ବା, ଘୁଚି ଦେ, ରାଜହଂସ ଯାଉଛନ୍। ଆଗ ଘୁଚ ଗୋ, ଟିକେ ସାଇଡ୍। ରାଜହଂସ ପରି। ମତେ ଯଦି ତୁଇ ନାଇଁ ଦେଖଲୁ ବଏଲେ ଗୋ ବୁଆ, ମୋର୍ ଏକ କାନକେ ଫୁଟେଇ ଦେତୁ। ଇ ଦୁଇ ପହର ଯମୁନା କୂଲେ ରାଧା ସଙ୍ଗେ ଭେଟୁଛେଁ, କେନ ଦେଖଲା ପରେ ଯେ ତାର ରାଧା ମାଇ ମତେ ଦେଖ। ରାଜହଂସ ପରି ଚାଲି ଯାଉଥିଲା ପରେ ଯେ, ରାଜହଂସ ବଏଲେ ବି ଦୁଇ ପ୍ରକାର ଅଛେ। ହଂସ ଅଛେ ଦୁଇ ପ୍ରକାର। ଦୁଇ ପ୍ରକାର। ଗୁଟେ ରାଜହଂସ ଅଛେ, ତାର ତଟି ଏତେ ଲମ୍ବା। ଆର୍ ଧୋବ୍ ନା ଗୋ। ଧୋବ୍ ନା। ଯଦି ଗାଡ଼ି ମଟରକେ ଦେଖଲା, ଯଦି ଭିଡ଼ରେ ଯାଇଛେ, କେନ୍ତା କରସି? ଏନ୍ତା କରି ପଲାସି। ଆର୍ ଗୁଟେ କୁଦି ହଂସ ଅଛେ। ଏଇ କେନ୍ତା ଚାଲସି? ଷ୍ଟାର୍ଟ କର, କେନ୍ତା ଚାଲସି କି? ଆର୍ ରାଧା କେନ୍ତା ଚାଲସି? ମାନେ ସୁର୍ ନେ, ପାତ୍ ନି ପଡ଼େ ବୋଲେ। ରେଡି? ଏନ୍ତା କରସି। ଆର୍ କେନ୍ ନ ଦେଖଲା ବତେ ଯେ, ଆର୍ କେନ୍ ନ ଦେଖଲା ସେ ରାଧା ମାଇକେ ଯେ। ତୋର ମାଇକେ କାଣା ମଶାନ କୁହୁରିଛେ? ଯାହାର ଦିହେଁ ଟୁପେ ମାଛି, ଲୋକେ କହୁଛନ୍ ବାଛି ବାଛି। ହଏ। ଆମର ଜାମୁଡ଼ା ଗାଁ ଲୋକେ ପଚର, ତମର ତ ଗୋ ନାକ ଗୁଟେ ଜେଡେ ଅଛେ ଯେ ଦୁଇ ମାନ ଧାନ ଧରବା ଗୋ। ଏ ବୁଆ। ମା ପଦ୍ମା ନାକି। ଏ ଦେଖ ଗୋ, ଗାଁ ଲୋକେ ଏଟା। ଏ ବୁଆ ଗୋ, ନାକକେ ହାତ ପିକି ଦଉଛେ। ମୋର ନାକକେ ବାଖନିସି। ତୋର ବାରି ହେନ୍ତି ନାକ ନାଇଁ ଧରବାର, ମୁଇଁ ଆମର ଘରେ ଦୁଇ ମାନ ଧାନ ଧରବା ବଲସି। ଆମର ଘରେ ଯଦି ଧାନ ଚଉଲ କାଟଲେ ବଲେ। ତାକର ଏରିଆ। ମତେ ଖଲାକେ ଡାକସନ୍, ହେ ବୋରା ବୁରି, ହେ ଜରି, ପକେଟ ପକାଟ ତେ ନାଇଁ ଭରନ୍। ସିଧା ମକେ ଖଲାକେ ଡାକସନ୍। କାଁ କରସ? ଜେସି ଖଲାକେ ଧାନ ଚୁନ ଗଦା ହେଲା ବେଲେ ନାକକେ ଚିରି ଦେସି ଏନ୍ତା। ଭାରେ ବୁଲି ଦିଅ, ଭାରେ ବୁଲି ଦିଅ। ହଁ। ଭାରେ ବୁଲି ଦିଅ। ଭାରେ ବୁଲି ଦିଅ। ଏନ୍ତା ଚିରି ଦେସି, ଭରା ଯେ ଭରି ଦେସନ୍, ଘରକେ ନେସି ଆର୍ ଧରି ସିକରେ ଦେସି ଯେ ଗଦା ଗଦା ଧରି। 3 ବରଷ ହେଲା ନାଇଁ ତାର ଘରେ ସିକରେ ଦିଛେ, ଦେଖି ଯାଇଛନ୍ ପଛେ ଖାଉଛି। ସନନ ଧାନ। ସନନ ଧାନ। ଆଗୋ ଦିନେ ଯମୁନାର କୂଲେ ରାଧା ମାଇ ଗାଧି ଗଲେ। ଆଚ୍ଛା, ଆଚ୍ଛା। ଦିନେ ଯମୁନାର କୂଲେ ରାଧା ମାଇ ଗାଧି ଗଲେ। ଆଗୋ ଗୀତା ଗଦାଧର କଲେ ରଚନ, କଲେ ରଚନ, କଲେ ରଚନ। ଆଗୋ ଦୂତୀ କହୁଛେ ଶୁଣ। ଆଗୋ ଗଲା ରାତି ମତେ ହେଲା ସପନ, ହେଲା ସପନ, ହେଲା ସପନ। ମୋର୍ ରାଧା ମାଇକେ ଯେତେବେଲେ ମୁଇଁ ଦେଖିଛେଁ ଗୋ ଧନ, ମୋର୍ ମନ୍ ଆର୍ ଭଲ୍ ନାଇଁ ନା ଗୋ ଧନ। ହେଥିର୍ ଲାଗି ମତେ ଡାକଲ ଏଇଟା? ହଁ, ହଁ, ମୋର୍ ମାଇକେ ଆନିଦେବ ବୋଲି ମୁଇଁ ତମକୁ ଡାକିଛେଁ ଗୋ ଧନ। ଇ ତୋର୍ ମାଇର୍ କଥା ଯଦି ମତେ ଆଗନୁ କହିଥିତୁ ବୋଇଲେ ମୁଇଁ ଦୁଇ ହାତ ଖସରି ଦିତିତି। ହେ ରାଧାକେ ତ ମୁଇଁ ମକର ବଲସି। ମାଙ୍କଡ଼ ବଲସ। ମକର। ଆରେ ହେ ରାଧାକେ ମୁଇଁ ସମକଟା ବଲସି। ଆରେ ହେ ରାଧାକେ ମୁଇଁ ଗଜାମୁଗ ବଲସି। ଏ ରାଧାକେ ରାକଟା ବଲସି। ଗଜା ମୁଗ ବଲସି। ଗଜା ନାଚୁନ ବଲସି। ଗଜା। ସାଙ୍ଗ ମକର କିଏ, କିଏ ଏନ୍ତା କଥାବାର୍ତ୍ତା କହେସି? ନାଇଁ, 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 ନାଇଁ। ଇ ମଝା ରାତି ମତେ ଡାକଲାର ଦେଖ ତ ଇ କିଲି ବିଲି। ମୋର୍ ଛୁଆ ପିଲାକେ ମୁଇଁ ଛାଡ଼ି କରି ଆସିଛି। ସତ୍ୟ ଗୋ, ତୋର ବାବୁ ମାନେ କେଡ଼େ କେଡ଼େ ହେଲେ? ଏଡ଼କେ ଏଡ଼କେ ଅଛନ୍ ରେ ବୁଆ। କେନ୍ତା କଲୁ ଏମାନକେ? କାଁ କରମି, କପଡ଼ା ଲତା ସବୁଦିନ ଏକ କରୁଛ ତ ବନିଆର ବସ୍ତା ଦି କଣ ଢାବି ଦେଇଛି। ଏ ହେ ବୁଆ, ବସ୍ତା ଢାବି ଦେଇଛୁ ଯେ, ହଁ। ଇ ଘୁମ ଘୁମିକେ ରେ କଟା ପାଚଲା ବାରେ ତୋର ଦୁଇଟା ପିଲା ପାଚି ଗଲେ କେନ୍ତା କରମି? ମା, ମୁଇଁ କେତେ ହୁସିଆର, କଣା ବି ଦୁଇଟା କରିଦେଇଛେ, ତଲେ ତଲେ। ଇଟା ଆମର କୃଷ୍ଣ ନାଇଁ ସେ ବାବୁ, ଆମର କୃଷ୍ଣ ଏନ୍ତା କଥାବାର୍ତ୍ତା ନାଇଁ କହନ୍। ମୋର୍ କୃଷ୍ଣ ଏନ୍ତା ନାଇଁ ଦିଶନ୍। ତୋର କୃଷ୍ଣ କେନ୍ତାଟେ? ମୋର୍ କୃଷ୍ଣକେ ଦେଖବୁ ବୋଇଲେ ତ ତାର ହାତକେ ଦେଖବୁ ଗୋଲ ଗୋଲ ଅଛି। ହେଟା ତ ନଟୁ ଏ ଯେ ହାତ ମାନେ ଗୋଲ ଗୋଲ ଥିବା। ଏକ୍ସରସାଇଜ କରୁଛେ। ମୋର୍ କୃଷ୍ଣ ତାର ଗୋଡ଼କେ ଦେଖବୁ ଯେ ଲାଇନ ଖମା ଖମା ମାରି ଅଛି। ଖମା ଖମା ଇହାଦେ ଦେଖ, ଲାଇନ ଖମା। ପାତିଆ ଅଛି ନି? ଲାଇନ ଖମା ଖମା ନେ, ମୋର୍ ଯେନ୍ତା ଜଙ୍ଗ ନି ଅଛେ ଦେଖ। ହଁ, ତୋର ଏନ୍ତି ନା। ହଁ। ମା ଗୋ, ତୋର ଏନ୍ତି ନା, 1-1.5 କୁଇଣ୍ଟାଲ ହେବା। ଆର୍ ମୋର୍ କୃଷ୍ଣର ତାର ମୁହଁକେ ଦେଖବୁ ଯେ ପାନ ପତର। ପାନ ପତର ବୋଇଲେ ବି ଦୁଇ ଭେରାଇଟି ଅଛି। ଗୋଟେ ବଙ୍ଗଲା ପତର, ଗୋଟେ ମିଠା। ନାଇଁ, ଇଟା ମିଠା ହେ। ହଁ। ଆର୍ ତାର ମା, ମୋର୍ କୃଷ୍ଣର ଥୁତନାକେ ଦେଖବୁ ବୋଇଲେ ତ ଧନୁଷର ଏନ୍ତା ଅଛି। ପିଲାଟା କେନ୍ତା ଅଛି? ଆର୍ ଇତାର ଥୁତନାକେ ଦେଖ କେନ୍ତା ବନେ ସେ ଘୁଇ କିରା ରଙ୍ଗଲା ବାର ଦିଶୁଛି। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। କାହିଁ କାଞ୍ଚ, କାହିଁ ମଣି, କାହିଁ ଘୁଡ଼ା ମୁତ ପଇଡ଼ ପାଣି। ମୁଇଁ ପଡ଼େ ଘୁଡ଼ା ମୁତ ଆର୍ ସେ ପଇଡ଼ ପାଣି। ଆରେ ସେଇ ମଣି ହେଲେ ତମେ କାଚ। ପଇଡ଼ ପାଣି ବୋଇଲେ ନି ହେ, 50 ଟଙ୍କା ଦେଲେ ନଡ଼ିଆଟେ ମିଲବା। ମିଲବା। ମିଲୁଛେ କି ନାଇଁ ମିଲୁଛେ? ଘରକେ ଆନବୁ, କାଟି ଦେବୁ, ଗୁଟେ ଗିଲାସ ପାନି ହେବା। ହେବା। ତତେ ମୁଇଁ ଟଙ୍କା 5000 ଦେମି, ଯା ମତେ ଘୁଡ଼ା ମୁତ ଟିକେ ଆନିଦେବୁ। କାଁ କରବ? ନାକେ ଶୁଣାମା। ମତେ ଘୁଡ଼ା ମୁତ ବୋଲେ। ସଜନୀ ରେ। ବିଦୁ ବଦନୀ ରାଧା ଲାଗିନ। ସଜନୀ ରେ। ବଦନି ରାଧା ଲାଗିନ। ଝୁରି ପରାନ ଯାଏସିନ ମୋ, ଝୁରି ପରାନ ଯାଏସିନ ଗୋ। ସଜନୀ ରେ। ବଦନି ରାଧା ଲାଗିନ। ଯାଅ ମୋର୍ କଥା ମାନି ଆଲୋ ତୁତି ସଜନୀ।